ଶୁନ ଆଜ୍ଞା, କାଲିର ଗୁଟେ କଥା, ଶୁନଲେ ତମେ ହେବ କଥା। ମୋର୍ ମଉସାର୍ ସାଙ୍ଗେ ଆମେ ମୁଇଁ କରି ଯାଇଥିଲୁ ଟୁକେଲ୍ ମାଙ୍ଗି। ମାଙ୍ଗବାଟା ମାଙ୍ଗଲୁ ନେ ହୋ, ଯାଇଥିଲୁ, ହେଲେ ସେ ବିହା ଘର୍ ଗଲା ଭାଙ୍ଗି। କେନ୍ତା ଭାଙ୍ଗଲା କହୁଛେଁ ଶୁନ। ଯେନ୍ତା ଆମେ ଯାଇ ହେଲୁ ଠିଆ, ଦେଖଲି ମୁଇଁ ଟୁକେଲ୍ ଗୁଟକେ ଟପ୍ ସାଙ୍ଗେ ଜିନ୍ସ ପିନ୍ଧିକରି ଦିଉଛେ ବବରି ତିଆର୍। ଟପ୍ ସାଙ୍ଗେ ଜିନ୍ସ ପିନ୍ଧିକରି ଦିଉଛେ ବବରି ତିଆର୍। ମୁଇଁ ବଏଲି, ଇତାକେ ମୁଇଁ ବିହା ହେମି ବୁଆ, ଇତାକେ କରମି ପ୍ୟାର୍। ତାପରେ ଯେନ୍ତା ମୁଇଁ ରଖଲି ଗାଡ଼ି, ଏନ୍ତା କରି ଡୁଙ୍ଗି ଡୁଙ୍ଗି କରି ଦେଖୁଥିଲା ମତେ ଟୁକେଲ୍ ଗୁଟେ। ସେ ପିନ୍ଧୁଥିଲା ଶାଢ଼ୀ। ମୁଇଁ ବଏଲି, ଇଟା ଯଦି ହେବା ମୋର୍ କନିଆ ବଏଲେ, ହେଟା ହେବା ମୋର୍ ଶାଲୀ। ଯାହା ହଉ, ମୁଇଁ ଭଲ୍ ଭଲ୍ଟା ପାଇଛେଁ। ଇଟା ଫୁଲ୍ ହେଲେ, ହେଟା ହେବା ଅଧା ଘରବାଲି ବଏଲି। ତାପରେ ରଖିଦେଲି ମୋର୍ ଗାଡ଼ି। ସେ ବବରିକେ ଦେଖଲି ଯେନ୍ ପିନ୍ଧୁଥିଲା, ଆର୍ ବାଟ୍ ଦୁଆର୍ ପାଖେ ଠିଆ ହେଇଥିଲା ଟପ୍ ଜିନ୍ସ ବାଲି। ମୁଇଁ ବଏଲି, ଇଟା ଯଦି ହେବା ମୋର୍ କନିଆ, ମତେ କୁରି ଦେବା, ଘିନି ଆନିଦେମି ପନିଆ ବଏଲି। ଆର୍ ସେଟା ମୋର୍ ଶାଲୀ। ତାପରେ ଦେଖଲି ଯେ ମୁଇଁ ଆଜ୍ଞା ବଡ଼୍ ପେଟ୍ ଗୁଟେ, ବାହାରି ଆଏଲା ଗୁଟେ ବଡ଼୍ ପେଟ୍ ଖୁଲି କରି ତାକର୍ ଘରର୍ ଗେଟ୍। ବାହାରି ଆଏଲା ଗୁଟେ ବଡ଼୍ ପେଟ୍ ଖୁଲି କରି ତାକର୍ ଘରର୍ ଗେଟ୍। ମୁଇଁ ବଏଲି, ଇଟା କିଏ? ମୁଇଁ ବଏଲି, ଇଟା କିଏ? ତାପରେ ଦେଖଲି, ଆଚ୍ଛା, ଇଟା ମୋର୍ ଶଶୁର୍। ସେ ଜିନ୍ସ ବାଲିକେ କହେଲା, "ଘୁଚ୍ ରେ କନିଆ ଖସୁର୍" ବଏଲା। ଏ ବୁଆ, ମୁଇଁ ବଏଲି, କେନ୍ନୁ ଆଏଲା କନିଆ? ମୁଇଁ ତ ଭାବୁଥିଲି ଇଟା ହେବା ବୋଲି ମୋର୍ କନିଆ। ହେଲେ ଇଟା ଯଦି ତାର୍ କନିଆ ବଏଲେ ମୋର୍ କନିଆ ଗଲା କାହିଁ? ଆର୍ କନିଆ ଯଦି ନେଇନ ବଏଲେ ମୁଇଁ ଆଇଛେ କାହିଁ ବଏଲି। ତାପରେ ଗଲି ମୁଇଁ ତାର୍ ପାସ୍କେ ଆର୍ କଲି ଜୁହାର୍। କରୁଛେଁ ମୁଇଁ ତମକେ ଜୁହାର୍, ହେଇଛ କେ ତମେ ତିଆର୍ ବଏଲି। ସେ ବଏଲା, "ବାବୁ, ତମକେ ନାଇଁ ପାରଲି ଚିହ୍ନି" ବଏଲା। ଏ ବୁଆ, କେନ୍ତା ମତେ ନାଇଁ ପାରଲ ଚିହ୍ନି? କାଲି ମୁଇଁ ତମକୁ ପାଞ୍ଚ ଥର କଲି କଲ୍, ଆର୍ ତମେ ଆସ୍ବ ଆସ୍ବ ବଏଲ ଯେ ମୁଇଁ ପଲେଇ ଆଇଲି ସଲ୍ ସଲ୍ ବଏଲି। ତାପରେ ସେ କହେଲେ, "ଆଚ୍ଛା, ଆଚ୍ଛା, ଆଚ୍ଛା।" ଏକ୍ଚୁଆଲି କଥା ଇଟା ଏ ବାବୁ, ଯେ ମୁଇଁ କଥା ଦେଇଥିଲି ଭୁଲି, ଆର୍ ତମେ ମତେ ଫୋନ୍ କରବାର୍ ଆଗରୁ ମୁଇଁ ଖାଇ ଦେଇଥିଲି ନିନ୍ଦର୍ ଗୁଲି ବଏଲା। ବୁଆ, କଡ଼ା ଫ୍ୟାମିଲି ଆଏ ରେ ବୁଆ। ମୁଇଁ ଖାଇ ଦେଇଥିଲି ନିନ୍ଦର୍ ଗୁଲି, ହେଥିର୍ ଲାଗି ତମର ଆସ୍ବାଟାକେ ଯାଇଥିଲି ଭୁଲି ବଏଲା। ହଉ, ଠିକ୍ ଅଛେ ବାବୁ, ଆସ। ଆର୍ ଖଟ୍ ପାରି କରି ବସ ବଏଲା। ବୁଆ, ଖଟ୍ ପାରି କରି ଫିର୍ ଆମେ ବସ୍ମୁ। କିଛି କଥା ନାଇଁ, ବସ୍ଲୁ। ତାପରେ ମୁଇଁ ପଚରାଲି ଯେ ଇ ଜିନ୍ସ ବାଲିକେ ମୁଇଁ ଭାବୁଥିଲି ଇଟା ହେବା ବୋଲି ତୁମର ଟୁକେଲ୍, ହେଲେ ଇଟା ତ ତୁମର କନିଆ, ଇଟା କେନ୍ତା କଥା? ମୁଇଁ ଦେଖିକରି ହେଇଗଲି ଅଥା ବଏଲି। ତାପରେ ସେ କହେଲା, ତମେ ତ ଜାନିଛ ବାବୁ, ପଢ଼ା ଲେଖା ପିଲା, ଇଟା ପରେ ମଡର୍ନ ଯୁଗ୍, ଇଟା ଆଜିକାଲିର କଥା, ଆର୍ ତମେ ଦେଖିକରି କାଏଁ ଯେ ହେଉଛ ଅଥା? ମୋର୍ ଟୁକେଲ୍ ହେଟା ଟିକଟକ୍ ବନାସି ଭିଡିଓ, ଭିଡିଓ ବନାବାର୍ ଲାଗି ପିନ୍ଧୁଛେ ଶାଢ଼ୀ, ନାହେଲେ ତୋର୍ ଶାଶ୍ ତ ନାଇଁ ପିନ୍ଧବା ନେ ରେ ବୁଆ, କେତେ ଦିନ ଦେଲା ଛାଣି ବଏଲା। ମୁଇଁ ବଏଲି, ଆଚ୍ଛା, ଇ ଭିଡିଓ ବନାବାର୍ ଲାଗି ଶାଢ଼ୀ ପିନ୍ଧୁଛେ, ବିହା ହେଲେ ପିନ୍ଧବା ଡ୍ରେସ୍। ଇ ଭିଡିଓ ବନାବାର୍ ଲାଗି ଶାଢ଼ୀ ପିନ୍ଧୁଛେ, ବିହା ହେଲେ ପିନ୍ଧବା ଡ୍ରେସ୍, ଏନ୍ତା କଲେ ମୋର୍ ମାଇଣ୍ଡକେ କେନ୍ତା ଲାଗ୍ବା ଫ୍ରେଶ୍ ବଏଲି। ତ ସେଗାର୍ କଥା ବହୁତ୍ କିଛି ଅଛେ ଆଜ୍ଞା। ତାପରେ କାଁ ହେଲା, ମୁଇଁ ବଏଲି ମଉସାକେ, ଇଆଡୁ ଦେଲି ଇସାରା, ମଉସା କେନ୍ତା କରି ଯିମା ଘରକେ, ଇ କଥା ପତି କହ। ଆର୍ ମା ଯଦି ଜିନ୍ସ ପିନ୍ଧଲା ନେ ଗଲେ ବୁଆ, ତାର୍ ଟୁକେଲ୍କେ ମୁଇଁ ନାଇଁ ବନାହେ ବହ ମଉସା, ନାଇଁ ବନାହେ ବହ, ତୁଇ କିଛି କିଛି ଲୋକେ କହ ବଏଲି। ତାପରେ ମଉସା ବଏଲେ, ଠିକ୍ ଅଛେ ଆଜ୍ଞା, ଆମେ ଆସୁଛୁଁ। ଠିକ୍ ଅଛେ ଆଜ୍ଞା, ଆମେ ଆସୁଛୁଁ, ଆର୍ ଦିନେ ଭେଟ୍ ପଡ଼ମା। ଆଉ ମୁଇଁ ଯାହାକେ ଭାବୁଥିନି ବହ ବୋଲିକରି ସେ ହେଇଗଲା ବଡ଼ ମା ବଏଲେ। ବଏଲେ ହେନ୍ତା କଥା। ତାପରେ ଆମେ ଆଇଲୁ, ଫୋନ୍ ଫାନ୍ କର୍ମା ଆଜ୍ଞା ବୋଲିକରି, ମଦ୍ ପିଇଥିଲା କାଁ କଥା ହେମା। ତ ସେ ଗାଁର କଥା ବେଶୀ ନାଇଁ କହୁନେ, 4 ମିନିଟ୍ ହେଇଗଲାନେ, କେତେ କହେମି ଗୋ ବୁଆ। ତ ଠିକ୍ ଅଛେ, ଧନ୍ୟବାଦ, ସବସ୍କ୍ରାଇବ୍ ଟେ କରିଦେବ ନୂଆ ନୂଆ ଭିଡିଓ ଦେଖବାର୍ ଲାଗି।